ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ସୁବର୍ଣ୍ଣା ସ୍ୱାଗତ କରୁଛେଁ ଆପଣମାନକୁ ଆମର ଚ୍ୟାନେଲ୍ ଦିଶା ସମ୍ବଲପୁରୀ ବ୍ଲଗ୍‌କେ। ତ ମର୍ଣ୍ଣିଂ ଇଥିର୍ଲାଗି ବୋଇଲି, କାଏଁ ଲାଗି ମୁଇଁ ଭଏସ୍ ଓଭରଟା ଦଉଛେଁ ମର୍ଣ୍ଣିଂରେ, ଆଉ ଇଟା ହେଇଛେ ଇଭିନିଂ ଟାଇମ୍। ତ ଇଭିନିଂ ଟାଇମ୍‌ରେ ଇଟା ଆମେ ବାହାରି ଗଲୁ ଯାତ୍ରା ଦେଖି। ବହୁତ ଦିନ ପରେ ମୁଇଁ ଫେର୍ ଭିଡ଼ିଓକେ ଷ୍ଟାର୍ଟ କଲି, କାଏଁ ଲାଗି ଇ ଭିଡ଼ିଓ ମାନେ ରହିଯାଇଥିଲେ କିନି, ଅଲଗା ଭିଡ଼ିଓ ମାନେ ଦେଇ ନାଇଁ ହୁଏ। ଆଉ ଇଥରର୍ ଭିଡ଼ିଓ ମାନେ କିନି, ଆଜ୍ଞା ବହୁତଟେ କରିଛନ୍। ତ ଆଜ୍ଞାଙ୍କନୁ ଫେର୍ ମୋର୍ ମୋବାଇଲ୍‌କେ ଆନଲା ବେଲକେ, ଫେର୍ ଇନୁ କଲା ବେଲକେ, ଏଡ଼ିଟ୍ କଲା ବେଲକେ ମତେ 12 ବାଜି ଯାଉଛେ। ଆଉ ଯାତ୍ରାରଟା କିନି କେନ୍ଟା ଦେମି, କେନ୍ଟା ଛାଡ଼ମି, ପୁରା କିଛି ବି ବୁଝି ନାଇଁ ହେବାର୍। ତ ମୁଇଁ କିନି ଦୁଇଟା ଭିଡ଼ିଓ କରି କରି ମୁଇଁ ଆପଣମାନକୁ ସେୟାର କରିଦେମି। ଆଉ ଇଟା ଗୁଟେ ଭିଡ଼ିଓ ଆମେ ଯେନ୍ଟାକି ଯାତ୍ରା ଦେଖି ଯାଇଥିଲୁ, ଦିନେକରଟା ଦେଇଛେଁ, 2 ଦିନରଟା ଦେଇଛେଁ, ବାକି ଦିନଟା ଆଉ ଗୁଟେ ଭିଡ଼ିଓ ଦେମି, ସେଟା ଦେଖବାର୍‌କେ ବହୁତ ବହୁତ ବଢ଼ିଆ ଲାଗ୍ବା। ତ ସେ ଭିଡ଼ିଓ ବି ନିଶ୍ଚୟ ଦେଖିବେ, ଇ ଭିଡ଼ିଓ ଯଦି ଦେଖୁଛନ୍ ବେଲେ। ତ ଏଇଟା ଆମେ ପଲେଇ ଆସିଲୁ ଫାଷ୍ଟ ଖାଇବାର୍ ଜାଗାକେ। ତ ଇନୁ ଟିକେ ଖାନା ପିନା ଟିକେ କର୍ମୁ ବୋଲିକରି ଭାବୁଛୁଁ। ଆଉ 7 ଦିନଟେ କିନି ଆମର୍ ଗାଁରେ ପୁରା ରନ୍ଧା ବଢ଼ା ପୁରା ବଢ଼ିଆ ସେ ଦିଆ ହେଲା। ଆଉ ସମସ୍ତେ ପୁରା କିନି କେହି ଘରେ ରନ୍ଧା ବଢ଼ା ନାଇଁ କଲେ, ସମସ୍ତେ ଇନୁ ହିଁ ଖାଇଲେ। ତ ଆମେ ମଝି 2-4 ଦିନ ନାଇଁ ଖାଇ ବୋଲୁଁ, ତ ବାକି ଖାଇଛୁଁ ଆମେ ବି। ଫାଷ୍ଟ ଦିନେ 2 ଦିନ ଖାଇଛୁଁ, ଲାଷ୍ଟ ଦିନେ 2 ଦିନ ଖାଇଛୁଁ। ତ ଏଇଟା ସେନୁ ଖାନା ପିନା କରି ସାରିଲୁ। ଆଉ ଏନ୍ତା ହେଇଛେ କି କିଛି ଭିଡ଼ିଓ କିନି ମୋର୍ ପାଖେ ପୁରା ଡିଲିଟ୍ ହେଇଯାଇଛେ, ଆଉ କିଛି ଭିଡ଼ିଓ ଅଛେ। ତ ଯେତେ ବି ଅଛେ, ଯେନେ ବି ଅଛେ, ମୁଇଁ ଆପଣମାନକୁ ସେୟାର କରମି। ତ ଦେଖୁନ୍, ଫାଷ୍ଟ ଖାଇ ସାରିଲା ପରେ ଇଟା ପଲେଇ ଆସିଲୁ ଯାତ୍ରା ଦେଖବାର୍‌କେ ବେଲେ ଇନୁ କରାହେଇଥିଲା ସେଲ୍ଫି ପଏଣ୍ଟ, ଯେନ୍ଟାକି ଦିନେ ନ କରାହେଇଥିଲା, ଆଉ ତାପରେ ନେକ୍ସଟ ଟାଇମ୍ ନ ଇଟାକେ ଅଲଗେଇ ଦେଇଥିଲେ। ତ ଆମେ ଫାଷ୍ଟ ଦିନ କେନ୍ତା କରି ଯାଇକରି ଟିକେ ଫଟୋ ଫୁଟା ହେଇ ଦେଇଥିଲୁ ନ। ତାପରେ ଇଟା ଚାଲଲୁ ଯାତ୍ରା ଦେଖି, ଆଉ ଯାତ୍ରାରେ ତ ହେଇ ସେଇ ଜିନିଷ୍ ମାନେ ଥିସି ନ, ସେଇ ସେ, କାଣା କି ମୀନା ବଜାର, ଯେନ୍ଟାକି ଘିନା ବିକା କରବାରଟା, ଖାନା ପିନା କରବାରଟା। ଆଉ ଇଥିରୁ ଆମର୍ ଗାଁରେ କିନି ଇଟା ଫାଷ୍ଟ ଟାଇମ୍ ଏତ୍କି ଭିଡ଼୍ ହେଇଛନ୍, ନାଇଁ ତ କେଭେ ବି ଆମର୍ ଗାଁରେ ଏନ୍ତା ପ୍ରୋଗ୍ରାମ୍ ମାନେ ନାଇଁ ହଉଥି। ଥରେ ହେଇଥିଲା ନାଟ୍, କାଣା କି ନାଟ୍ ହେଇଥିଲା, ତ ସେ ନାଟ୍‌ରେ କିନି ବହୁତ୍ ବର୍ଷା ହେଇଥିଲା, ତ ସେଟା ଭଲ୍ କରି ନାଇଁ ହେଇପାରିଥିଲା। ତ ଇଥର କିନି ବହୁତ ବହୁତ ବଢ଼ିଆ ସେ କିନି ନାଟ୍, ଦଣ୍ଡ, ତାପରେ ରାବଣର ଦରବାର, ମୀନା ବଜାର, ତାପରେ ନାମ୍, ବହୁତଟେ ଜିନିଷ୍, ବହୁତଟେ ଜିନିଷ୍ ହେଇଛେ, ଯେନ୍ଟାକି ପାଖର୍ ଆଖର୍ ଗାଁରେ କିନି ପୁରା ହଲଚଲ୍ ପକେଇ ଦେଇଥିଲା। ଆଉ ଏତ୍କି ଭିଡ଼୍, ଏତ୍କି ଭିଡ଼୍, ବାପରେ ବାପ୍! ଆଉ ଗୁଟେ ଭିଡ଼ିଓରେ ଆପଣମାନେ ଦେଖବାର୍‌କେ ପାଇବେ। ଇ ଭିଡ଼ିଓରେ ଇଟା ଫାଷ୍ଟ ଦିନ ଯେ କିନି ଟିକେ କମ୍ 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 ଭିଡ଼୍ ଆପଣମାନଙ୍କୁ ଦେଖବାର୍‌କେ ମିଲୁଛେ। ନାଇଁ ତ ଆଉ ଗୁଟେ ଯେନ୍ ଭିଡ଼ିଓ ହେବା, ଆପଣମାନେ ଦେଖିବେ କେତେ ସାରା ଭିଡ଼୍ ହେଇଛନ୍ ଯେ। ତ ଇଟା ହେନ୍ତା ପଲେଇ ଆସ୍ଲୁ ଆମେ ବୁଲବାର୍ ଲାଗି। ତ ଇନୁ ଚପଲ୍ ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ଚପଲ୍ ମାନେ 150-200 ଟଙ୍କାରେ। ତ ଆମେ ଘିନ୍ମା, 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 ଘିନ୍ମା ବୋଲିକରି କିନି କେଭେ ହିଁ ନାଇଁ ଘିନ୍ଲୁ ନ। ଇଟା ବାଛୁଥିଲୁ, ବାକି କିନି ଫାଷ୍ଟ ଦିନ ଏ ବେଲେ ସେମାନେ କହିଲେ, ଆହୁରି ବି ଭେରାଇଟି ମାନେ ଆସ୍ବା, ତମେ ଘିନ୍ବ ବୋଇଲେ ବେଲେ ଆମେ ହଁ ବୋଇଲୁ, ଆଉ କେଭେ ହିଁ ନାଇଁ ଘିନି ପାରଲୁ। ତ ଇଟା ଦିଶା ଦେଖୁଥିଲା ଚପଲ୍ ମାନେ। ତ ସେନୁ ନାଇଁ ଘିନ୍ଲୁ ନ କିଛି ବିଲ, ଆହୁରି ବି ତ ଦିନ୍ ଅଛେ, ତାହେଲେ ଘିନ୍ବାର ବୋଇଲୁ, ନାଇଁ ଘିନ୍ଲୁ। ତ ଇଟା ଦେଖୁନ୍ ମୋର୍ ଝିଆରୀ ଆଉ ଆମର୍ ନୂଆ ଜୁଏଁ ପିଲା, ଯେନ୍ଟାକି ଆପଣମାନେ ମ୍ୟାରେଜ୍ ଭିଡ଼ିଓ ମାନେ ଦେଖିଛନ୍। ତ ତାକର୍ ସାଙ୍ଗେ ଇଟା ମୁଇଁ ବସବାର୍ ଲାଗି ପଲେଇ ଆସିଲି ବ୍ରେକ୍ ଡ୍ୟାନ୍ସ। ଆଉ ସେ ଦୁଇ ଜଣ ବସଲେ, ଆଉ ତାପରେ ମୁଇଁ ଫେର୍ ଇଟା ବ୍ରେକ୍ ଡ୍ୟାନ୍ସ ବସିଛେଁ ଏକ୍ଲା, କାଏଁ ହେଲେ କି ଆଜ୍ଞା କିନି ମୁଇଁ ନାଇଁ ବସେଁ ବୋଇଲେ, ବେଲେ ମୁଇଁ ବୋଇଲି ଖାଲି ତ ଯେହେତୁ ହେଇଛନ୍, ପହେଲା ଦିନରେ ଖାଲି ହେଇଥିଲେ ତ ମୁଇଁ ବସି, ଭିଡ଼୍ ଭାଡ଼୍‌ରେ ମତେ ବସଲେ ଭଲ୍ ନାଇଁ ଲାଗେ। ତ ଏଇଟା ଫାଷ୍ଟ ଦିନରେ ମୁଇଁ ବସିଦେଲି ଆଉ ବହୁତ ବହୁତ ବଢ଼ିଆ ଲାଗଲା। ବହୁତ ଦିନ ପରେ ମୁଇଁ ବ୍ରେକ୍ ଡ୍ୟାନ୍ସ ବସଲି। ଆଉ ଧନୁଯାତ୍ରାରେ ବସିଥିଲି କି ନା ବସିଛି କିଏ ଜାନେ। ତ ଏଇଟା କେନ୍ଦ୍ରି କୁନ୍ଦ୍ରା ସାରିଲା ପରେ ଲାଷ୍ଟକେ ମୁଇଁ ଟିକେ ଭିଡ଼ିଓ କରିଥିଲି। ଆଉ ସରିଗଲା, ପଇସା ସରିଗଲା ବୋଲିକରି ଇନୁ ବହୁତ ଖେଚଡ଼ ବେଚଡ଼ ଲାଗୁଥିଲୁ, ମୋ ଝିଆରୀ ଘରେ ଯେହେତୁ ବସିଥିଲେ ତ। ତାପରେ ଏଇଟା ହେନ୍ତା ବସି ବୁସା ସାରିଲୁ, ଉତରିମା। ତ ଇଆଡ଼େ ଆମର୍ ଯାତ୍ରା ଦେଖୁନ୍ ଦେଖୁନ୍ ଇଆଡ଼େ ପଲେଇ ଆସିଲେ ଇନୁ ଆମର୍ କଂସ ମହାରାଜ, କଂସ ମହାରାଜ ବୋଲଛେଁ, ଭୁଲରେ କିନି କଂସ ମହାରାଜ ବାହାରି ଯାଉଛେ, ରାବଣ ତାକର୍ ଭେ, ଆଉ ଏନ୍ତା କନଫ୍ୟୁଜନ୍ ହେଇଥିଲା ଯେ ମୁଇଁ ଆପଣମାନଙ୍କୁ କହିଦଉଛେଁ। ତ ଦେଖୁନ୍, ରାବଣ ଦରବାର ହେଲା ହେଲେ ନି, ଫାଷ୍ଟ ଷ୍ଟାର୍ଟିଂରୁ କିନି ପୁରା ଦେଖେଇଦେଲେ। ତ ଇଟା ହଉଛନ୍ କୁବେର ମହାରାଜ, ଯେନ୍ଟାକି ରାବଣକର୍ ପହେଲାରୁ କୁବେର ମହାରାଜ ହିଁ ରାଜା ଥିସନ୍। ତ ସେତେ ଦୂର ଷ୍ଟାର୍ଟିଂ କରିଛନ୍ ବେଲେ ଆମେ କେନ୍ତା ଏନ୍ତା ମହାରାଜ ହେଇଗଲେ, ରାବଣ ଏନ୍ତା କେନ୍ତା ଦିଶୁଛନ୍, ଏତ୍କି ଗୁରା କେନ୍ତା ଅଛନ୍, ହେତେ ତ ଭୟାନକ ନାଇଁ ଦିଶବାର୍, କେନ୍ତା ଏନ୍ତା ଦିଶଲେ ବୋଲିକରି ଆମେ ସମସ୍ତେ ପୁରା ଡାଉଟ୍‌ରେ ପଡ଼ି ଯାଇଥିଲୁ। ତାପରେ ଯେତେବେଲକେ ଇନୁ ସେ ଷ୍ଟୋରିଟା ଦେଖାଲେ ଆମକୁ, ଯେତେବେଲକେ ଆମେ ଜାନଲୁ କିନି, ହେତେବେଲକେ ବୁଝିପାରିଲୁ ଯେ ନାଇଁ, କୁବେର ମହାରାଜ ପହେଲା ଥିସନ୍, ତାପରେ ପଛେ ପଛେ ରାବଣ ତାକର୍ନୁ ସବୁ ଜିନିଷ୍‌କେ କାଣା କି, ସବୁ ତାକର୍ ଅଧିକାର କରି ପକେଇଥିସନ୍ ବୋଲିକରି ବୁଝଲୁ। ତ ଇଟା ହେନ୍ତା କୁବେର ମହାରାଜ ଆସ୍ଲେ, ଆଉ ପଛେ ଘାଟି ଗୁନ୍ଦଲେ ବହୁତଟେ ସମସ୍ତେ, ଇଟା କେନ୍ତା ରାବଣ ଏ, ଇଟା କେନ୍ତା ରାବଣ ଏ ବୋଲିକରି ସଭେ ଗୁନ୍ଦଲେଇ ହଉଥିଲେ। ତ ପଛେକା ସବୁ ଡାଉଟ୍‌ଟା କ୍ଲିୟର୍ ହେଲା, ଆଉ ବହୁତ ବଢ଼ିଆ ସେ କଲେ। ॐ भगवते वासुदेवाय नमः, नमः। ॐ। ନୁହେଁ, ଅଙ୍ଗେ ଅଙ୍ଗେ ପ୍ରବାହିତ ହୋଇଛି। ପ୍ରବଳ ପ୍ରତାପୀ ବିରାଧି ବୀରବର ମହାପଣ୍ଡିତ ଲଙ୍କାପୁରବାସୀ ମହାରାଜ ଦଶାନନଙ୍କର, ପ୍ରବଳ ପ୍ରତାପୀ ମହାପଣ୍ଡିତ ବିରାଧି ବୀରବର ମହାରାଜ ଦଶାନନଙ୍କର ଜୟ ହୋ। ମହାରାଜ। ସେଇ ସିଂହାସନ ଦିଆଯାଇଛି ରାବଣେଶ୍ୱରଙ୍କୁ। ତେଣୁକରି ମୁଁ ଗାଁର ଗନ୍ତିଆ ଏବଂ କମିଟିର ସଭାପତି ହିସାବରେ ମୁଁ ଆମର ରାବଣ ମହୋଦୟଙ୍କୁ ଅନୁରୋଧ କରୁଛି, ଆଜି ଦିନଠାରୁ ପାଞ୍ଚ ତ ଫାର୍ଷ୍ଟ ଦିନରେ ବହୁତ ବଢ଼ିଆ ହେଲା ରାବଣ ଦରବାର। ତାପରେ ଇଟା ରାବଣ ଦରବାର କିନି ସରି ସରି ଆସ୍ଲା ବେଲକେ ଇଆଡ଼େ ଷ୍ଟାର୍ଟ ହେଇଗଲା ଡଁଡ଼, ଆଉ ଇଆଡ଼କେ ମୁଇଁ ବସବାର୍ ଲାଗି ଯାଇଥିଲି, ଯେନ୍ଟାକି ମତେ ଡଁଡ଼ ଦେଖଲେ ମତେ ଟିକେ ଟିକେ ବି ଭଲ୍ ନାଇଁ ଲାଗେ। ତଥାପି ବି ବସିଥିଲି, ଯେହେତୁ ହେତ୍କିରେ ଲେଡ଼ିଜ୍ ବସିଛନ୍, ଡଁଡ଼ ଦେଖୁଛନ୍ ବୋଇଲେ ମୁଇଁ ବି ଦେଖ୍ସି ବୋଇଲି। ବାକି ମତେ କିନି ଇଥର ଯେନ୍ ୱାର୍ଡ଼ ମାନେ ବାହାର କରସନ୍ କିନି ମତେ ଏତେ ଭଲ୍ ନାଇଁ ଲାଗେ। ତ କାଁ କର୍ମା କହ, ଯାହାକେ ଯେନ୍ତା ପସନ୍ଦ। ବହୁତଟେ ବାକି ସକାଲ ପୁଆ ତକ୍ ଦେଖିଛନ୍, ମତେ ଭଲ୍ ନାଇଁ ଲାଗଲା ବୋଇଲେ ମୁଇଁ କିନି ଇଟା ବାଣି ନାଚି ସାରିଲା କି ତାପରେ ମୁଇଁ ଘରକେ ପଲେଇ ଆଇଲି। ତାପରେ ନେକ୍ସଟ ଦିନ କାଣା ହେଲା ଦେଖ। ହାଇ ଫ୍ରେଣ୍ଡସ୍, ଗୁଡ୍ ଆଫ୍ଟରନୁନ୍। ତ ଇହାଦେ ଫେର୍ ଯାଉଛୁଁ ଇଟା ପାରାୟଣ ଶୁନି ଆମେ। ତ ନାଇଁ ଯା, ନାଇଁ ଯା ବୋଲୁଥିଲି। ମୁଇଁ ନାଇଁ ଯାଉଛେଁ ପିଲେ, ମୁଇଁ ନାଇଁ ଯିବାର୍। ମୁଇଁ ଯାଉଛେଁ ବୋଲେ ମୁଇଁ ନାଇଁ ଯା ବୋଲୁଥିଲି, ଫେର୍ ଭାବଲି ଟିକେ ଯାଉଁ, ଦେଖିକରି ତ ଆଇସିମା। ତ ଚାଲୁନ୍, ଆଜ୍ଞା କହିଲେ ଯାଉଁ ବୋଲିକରି ତ ଯାଉଛେଁ ମୁଇଁ। ତ ଚାଲୁନ୍ ଫେର୍ ଦେଖମା ସେନ ଡେଗା ଡୁଗି ନଚା ନୁଚି। ଡେଗା ଡୁଗି ନଚା ନୁଚି କେନ୍ତା କେନ୍ତା ହେସି ଯେ। ହେଦିନ ଦେଖଲେ କେତେ ଭଲ୍ ଦିଶୁଛେ, ଏଦିନ କେନ୍ତା କେନ୍ତା ଦିଶୁଛେ ଯେ କି ଜାନି। ତ ଚାଲୁନ୍ ଯିମା। ହାତେ ଫୁଲ ମାଲ ଧରି ପେଲାମା କାନୁ କେ, ପେଲାମା କାନୁ। प्रेम से, प्रेम से। କାନୁର, କାନୁର, କାନୁର।